ହ୍ୟାଲୋ ଗାଇସ୍, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ରିୟାସୀ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଦେଖୁନ୍, ହେନୁ ମୁଇଁ ବିରି ଆଉ ଚାଉଲକେ ଧୁଇ କରି ରାତିନୁ ବତୁରେଇ କରି ତାକେ ସକାଲୁ ଗ୍ରାଇଣ୍ଡର କରିଦେଇଛେଁ। ଇନୁ ମୁଇଁ ସସ୍‌ପ୍ୟାନ୍‌ରେ ପାଏନ୍ ଟିକେ ଦେଇକରି, ଅଦା ଟିକେ ଦେଇକରି, ଚିନି ଦେଇକରି ଟିକେ ଚାହା ଫୁଟେଇ ଦଉଛେଁ। ସକାଲୁ ସକାଲୁ ଚାହା ପିଇଲେ ବହୁତ ଭଲ୍ ଲାଗ୍ସି। ଇନୁ ଦେଖୁନ୍, ମୁଇଁ ତାୱାକେ ଗରମ କରିଦେଇଛେଁ। ତାୱାରେ ତେଲ୍ ଦେଇକରି ସବୁଆଡ଼େ ତେଲ୍‌କେ ଲଗେଇଦେମା। ଆଉ ତାର୍ ପରେ ଆମେ ସେ ଯେନ୍ ବିରି ଆଉ ଚାଉଲ୍‌କେ ବାଟିଥିଲା, ସେ ପିଠଉରେ ଆମେ ଚକେଲ୍ ବନାମା। ଦେଖୁନ୍, ମୁଇଁ ଚକେଲ୍ କରୁଛେଁ। ଆପଣମାନେ ଚକେଲ୍ କଲେ ମାନେ ଜୋର୍ ସେ ଯଦି ଆମେ ଗୋଲ୍ କରିଦେମା ବେଲେ ଉପୁଡ଼ି ଯିବା। ହେଥିର୍ଲାଗି ଆମେ ଚାହେମା ଯେ ଆମେ ଧୀରେ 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 କର୍ମା, ଯେନ୍ତା ଦ୍ୱାରା କି ପତଲା ହେବା ଆଉ ବହୁତ ଭଲ୍ ଲାଗ୍ସି ବି ଖାଇଲେ। ଆପଣମାନଙ୍କୁ ଯଦି ମୋଟା ଦରକାର ଥିବା ବେଲେ ଆପଣ ମୋଟା କରିପାରବେ, ଆଉ ପତଲା ଦରକାର ଥିଲା ବେଲେ ପତଲା କରିପାରବେ। ଦେଖୁନ୍, ଚକେଲ୍ ହେଇଗଲାନ। ଏବେ ଆମେ ତାକେ ଛାଡ଼ିଦେମା। ଦେଖୁନ୍, ଏବେ ଆମର୍ ଚକେଲ୍‌କେ ଉଲ୍ଟେଇ ଦେମା। ଦେଖୁନ୍, କେତେ ସଫ୍ଟ ହେଇଛେ, ନରମ ହେଇଛେ। ଆପଣମାନେ ଏଟାକେ ଚାହାରେ ୟା ତରକାରୀରେ ଖାଇବେ ବେଲେ ବହୁତ ଭଲ୍ ଲାଗ୍ବା। ଦେଖୁନ୍, ଆମର୍ ଚାହା ଢକି ଗଲାନ। ଏଇଟା ଦେଖୁନ୍, ଆମର୍ ଭିଉ, ଆମର୍ ବାହାରର୍ ଭିଉ ଟିକେ ଦେଖୁନ୍, ମାନେ ସକାଲ୍ ବେଲା। ଏଇଟା ଦେଖୁନ୍, ମୁଇଁ 12 ବଜେ ରାନ୍ଧୁଥିଲି ବେଲେ ରିହାନ୍ସିକେ ହେନୁ ବସେଇ ନେଇଥିଲି। ରିହାନ୍ସି ସବୁ ଖୁରିକିନା ସବୁ ଘିଚା ଘିଚି କରୁଛେ। ଇନୁ ଦେଖୁନ୍, ଆଜି ମୁଇଁ ବାଇଗନ୍ ଭର୍ତ୍ତାର ରେସିପି ଦେବାର୍‌କେ ଚାହୁଁଛେଁ। ଦେଖୁନ୍, ଆମର୍ ରିହାନ୍ସି ପକେଇଦେଲା, ଦେଖୁନ୍। ଏଇଟା ବାଇଗନ୍ ଆଉ ଟମାଟର୍‌କେ ମୁଇଁ ଗୁଡ଼େଇ ଦେଇଛେଁ, ପିଆଜ୍, ମିର୍ଚା, ଲେସୁନ୍‌କେ କାଟି କୁଟା କରି ଥୁଇଦେଲିନ। ବାଇଗନ୍‌କେ ଆଉ ଟମାଟର୍‌କେ ଛିଲି ଦେଇଛେଁ। ତେଲ୍ ଦେଇକରି, ସୋର୍ଷ ଦେଇକରି ପିଆଜ୍‌କେ ମୁଇଁ ଲାଲ୍ କରି ଭାଜିଦେମି। ତାର୍ ପରେ ଲେସୁନ୍ ଆଉ ମିର୍ଚାକେ ଯେନ୍ କାଟିଥିଲି, ସେଟାକେ ବି ଭାଜିଦେମି ଲାଲ୍ କରି। ଦେଖୁନ୍, ପୁରା ଲାଲ୍ ହେବାର୍ ତକ୍ ଭାଜ୍‌ବି। ଯଦି କଞ୍ଚା କରି ଭାଜ୍‌ବି ବୋଲେ ଆପଣଙ୍କୁ କଞ୍ଚା କଞ୍ଚା ଲାଗ୍‌ବା। ଲାଲ୍ କରି ଭାଜି ସାରିଲା ପରେ ଆମେ ଯେନ୍ ବାଇଗନ୍ ଆଉ ଟମାଟର୍‌କେ ଛିଲିଥିଲା, ସେଟାକେ ତାର୍ ଉପରେ ଦେଇକରି ଆମେ ଭଲ୍ ଭାବେ ମିକ୍ସ କରିନେମା, ଯେନ୍ତି ଦ୍ୱାରା କି ଆମର୍ ବାଇଗନ୍ ଭର୍ତ୍ତାଟା ଢେଣା ଢେଣା ନାଇଁ ଲାଗି, ପୁରା ମିକ୍ସିଂ ହେବା, ପୁରା ମେଲ୍ଟ ହେଇଯିବା। ଦେଖୁନ୍, ଏଥିରେ ଆମେ ନୁନ୍ ଟିକେ ଦେଇ ନେଇଛୁଁ ଆଉ ନୁନ୍ ଟିକେ ଦେଇକରି ପୁରା ଭଲ୍ ଭାବେ ଘାଣ୍ଟମା, ଯେନ୍ତା କି ସବୁଆଡ଼େ ଆମର୍ ନୁନ୍‌ଟା ଲାଗିପାରେ। ହଲ୍‌ଦି ଟିକେ ଦେମା, ଯେନ୍ତି ଦ୍ୱାରା କି ଆମର୍ କଲର୍ ଆସ୍‌ବା। ଦେଖୁନ୍, ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍‌ବା ବୋଲେ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରିଦେବେ।